Welcome back to my channel, welcome back to another new fresh vlog. ଇଟା ହଉଛେ ପୁରୀ ଯାଇଥିନୁ, ଯେନ୍ଟା କି ତାର୍ 2 ନମ୍ବର ଭିଡିଓ। ମୁଇଁ ଆଉ ଗୋଟେ ଭିଡିଓ ବି ଛାଡ଼ିଛେଁ, ଯଦି ହେ ଭିଡିଓ ନି ଦେଖବାର୍ ବେଲେ ମୁଇଁ ଲିଙ୍କ୍ ଦେଇଦେମି, ହେ ଭିଡିଓକେ ବି ଦେଖିଦେବେ। ତ ଇଟା ଆମେ ହେଦିନ ଯାଇଥିନୁ ପୁରୀ ମନ୍ଦିର ବୁଲବା ଲାଗି, ବେଲେ ପୁରୀ ମନ୍ଦିର ଯାଇଥିନୁ। ଆଉ ଏବେ ପହଞ୍ଚି ଯିମୁ ନା ମନ୍ଦିର। ମନ୍ଦିର ଗନୁ ଆଉ ଏନ୍ତା କିଛି କାମ ଥିଲା, କାମ ସବୁ ସାରନୁ। ଇଟା ଯେନ୍ଟା କି ମନ୍ଦିର ଦିଶିଗଲା ନା, ଜଗନ୍ନାଥ ମନ୍ଦିର, ପୁରୀ ଧାମ। ଏନ୍ତା ତାପରେ ଆମର କିଛି କାମ ଥିଲା, ହେନ୍ତା କାମ କନୁ। ତାପରେ କାଣା କନୁ, ତାପରେ ସାଙ୍ଗମାନକେ ଭେଟଲୁ, ସାଙ୍ଗମାନକେ ଭେଟି ସାରିଲା ପରେ ପୁରୀ ସି ବିଚ୍ ଗନୁ। ଆଉ କାଣା କାଣା କନି ଯେ ସବୁ ଭିଡିଓରେ ଅଛି, ତ ଭିଡିଓକେ ପୁରା ଲାଷ୍ଟ ତକ୍ ଦେଖୁନ୍, ଜାନି ପାରବେ। ଆଉ ଭିଡିଓ କେନ୍ତା ଲାଗଲା ଯେ କହବେ, ଭିଡିଓ ଭଲ୍ ଲାଗଲେ ଲାଇକ୍ କରବେ, ସେୟାର କରବେ ଆଉ ସବସ୍କ୍ରାଇବ୍ କରବାର ନାଇଁ ଭୁଲବେ। ତ ଭିଡିଓକେ ଷ୍ଟାର୍ଟ କର୍ମା। ତ ମୁଇଁ ଏଇଟା ପହଞ୍ଚି ଯାଇଥିଲି ନା ପୁରୀ ମନ୍ଦିର। ଏବେ ପୁରୀରେ ବହୁତ ଚେଞ୍ଜ କରିଦେଲେ ନା। ମୁଇଁ ତ ଆଗରୁ ପୁରୀରେ ରହୁ ବି ଥିନି, ବର୍ଷେ ଖଣ୍ଡେ ରହେଲି। ବାକି ତାପରେ ଫେର୍ ମୋର୍ ମ୍ୟାରେଜ୍ ଠିକ୍ ହେଇଗଲା ବେଲେ ମୁଇଁ ଫେର୍ ପୁରୀ ଛାଡ଼ିକିନା ପଲେଇ ଆଇଲି ଘର୍। ଆଉ ଯେନ୍ଟା କି ଇଟା ହଉଛେ ପୁରୀ ମନ୍ଦିର, କେତେ ସୁନ୍ଦର ଦିଶଛି ପୁରୀ ମନ୍ଦିର। ତାପରେ ମନ୍ଦିର ଭିତରେ ତ ଫଟୋ କିଛି ବି ଆଲାଉ ନାଇଁ ଥାଏ। ତ ଆମେ ମନ୍ଦିର ଦର୍ଶନ କନୁ ଭଗବାନକେ ଆଉ ମନ୍ଦିରରୁ ପଲେଇ ଆନୁ। ବହୁତ ଜଲ୍ଦି ହେଇଗଲା, ଭିଡ଼ ବେଲେ ହେତ୍କି ନାଇଁ ଥାଇ, ବାକି ବହୁତ ଜଲ୍ଦି ହେଇଗଲା, ଭଲ୍ ଲାଗଲା, ବହୁତ ବଢ଼ିଆ ଦର୍ଶନ ହେଲା ଜଗନ୍ନାଥ ଭଗବାନର। ତାପରେ ଏଇଟା ଏମାନେ ମୋବାଇଲର ସ୍କ୍ରିନ୍ ଗାର୍ଡ ଆଉ କଭର ଲଗାବାର ଲାଗି ଆସିଥିଲେ। ତାଙ୍କର ଆଇଫୋନ୍ କାଣା ଗୋଟେ ହେଇଯାଇଥିଲା ବେଲେ, କାଣା ଗୋଟେ ସ୍କ୍ରାଚେସ୍ ହେଇଯାଇଥିଲା ବୋଧେ, ବେଲେ ସ୍କ୍ରିନ୍ ଗାର୍ଡ ଲଗାଲେ ଆଉ ଏଇଟା ବ୍ୟାକ୍ କଭର ଲଗାଲେ। ତାପରେ ମୋବାଇଲ କଭର ଲଗେଇ ସାରିଲା ପରେ ଆମେ ଯାଇଥିନୁ ଆମର୍ ସାଙ୍ଗମାନକେ ଭେଟି, ଯେନ୍ଟା କି ଭିଡିଓ ଆଗାଡ଼ି ଅଛେ, ପୁରା ଲାଷ୍ଟ ତକ୍ ଦେଖିଲେ ଜଣା ପଡ଼ବା ମୁଇଁ କାଣା କାଣା କରିଛେଁ, କାଣା କାଣା ନେଇ ଯେ। ନେଇ, ମନ୍ଦିର ଦର୍ଶନ ପରେ ଏମାନେ ବୋଧେ ସେଲୁନ୍ ଗଲେ, ଯେନ୍ଟା କି ଭିଡିଓ ଆଗାଡ଼ି ଅଛେ, ମୁଇଁ ବି ଭୁଲି ଯାଉଛେଁ। ତ ଏଇଟା ମୋବାଇଲର କଭର, ଯେନ୍ଟା କି ତାଙ୍କେ ଏତ୍କି ଭଲ୍ ବି ନାଇଁ ଲାଗଲା ଆଇଫୋନର, ବେଲେ ସେ ଆନମି କି ନାଇଁ ବୋଲିକରି କନଫ୍ୟୁଜ୍ ହେଇଗଲେ ଆର୍ ନାଇଁ ବି ଆନଲେ। ଆଉ ମୋର୍ ଲାଗି ବି ଆଇଫୋନ୍ ଆନବାର୍ ଥିଲା ବେଲେ ଆମେ ରିଲାଏନ୍ସ ଡିଜିଟାଲ୍ ଯାଇଥିନୁ। ବାକି ମତେ ଯେନ୍ କଲର୍ ଦରକାର ଥିଲା, ହେ କଲର୍ ନାଇଁ ଥେ ବେଲେ ମୁଇଁ ଆଇଫୋନ୍ ବି ନାଇଁ ଆନି। ତାପରେ ଯାଇଥିନୁ ଆମେ ସେଲୁନ୍, ସେଲୁନ୍ ଯାବେ ଭାବିର ବୋଧେ ଯାଇଥିନୁ। ତାପରେ ଏମାନେ କାଣା ସେଭିଂ ବେଭିଂ କଲେ, ଆଉ ତାଙ୍କର କାଣା କାମ ଥିଲା, ସବୁ କାମ ସରିଲା ପରେ ଫେର୍ ମୁଇଁ ସାଙ୍ଗମାନକେ ଭେଟବା ଲାଗି ଗଲି। ଆଉ ଏଇଟା ହଉଛେ ଜ୍ୟୋତ୍ସ୍ନା ଆଉ ଶୁଭ, ଯେନ୍ଟା କି ମୋର୍ ସାଙ୍ଗ ଏ, ଆଉ ହେଟା ମୋର୍ ସାଙ୍ଗର ହଜବେଣ୍ଡ ଗୋଟେ ଆଉ ତାର୍ ଛୁଆ। ତ ଇନ ବି ବହୁତ ଟାଇମ୍ ଲାଗ୍ଲା, ଏନ୍ତା ସବୁ ଭେଟା ଭେଟି କନୁ। ଆଉ ବି ଦୁଇ ତିନିଟା ସାଙ୍ଗ ଆସିଥିଲେ, ସବୁ କଲେଜର ଏକା ସାଙ୍ଗମାନେ। ତ ଏ ଛୁଆ ବାଏ କରିଥିଲା ମତେ। ଆମେ ଏଇଟା ବାହାରୁଥିନୁ ନା ବୋଧେ ଭେଟିକିନା। ଫିର୍ ବାହାରେ ବି ସାଙ୍ଗମାନେ ଆସିଥିଲେ ବେଲେ ଜୁଗିଥିନୁ। ତାପରେ ଏଇଟା ଯେନ୍ଟା କି ଆଉ ଗୋଟେ ସାଙ୍ଗ ଆସିଥିଲା ବେଲେ ଏଇଟା କଥାବାର୍ତ୍ତା ଏନ୍ତା ହେନୁ କାଣା, ଆଉ ଟିକେ ଟାଇମ୍ ରହେଲୁ। ଆଉ ବହୁତ ଡେରି ବି ହେଇଥିଲା ନା, 1, 1:30 ହେଇଯାଇଥିଲା ନା, ବେଲେ ଏଇଟା ବାଏ କରଛେ। ତାପରେ ପଲେଇ ଆନୁ, ତାପରେ ଫିର୍ ଖାନା ପିନା ଲାଗି ଗନୁ। ତ ଏଇଟା ଏମାନେ ବି ଧରିଥିଲେ ନିନିକେ, କେତେ କ୍ୟୁଟ୍ଟା ଗୋଟେ। ବହୁତ ଡେରି ବି ହେଇଥିଲା ନା, ଯେନ୍ଟା କି ହେଟା ଶୁଭ ସାଇଡ୍ରେ ଯେନ୍ ରେଡ୍ କଲର୍ ଦୁପଟ୍ଟା ଧରିଛେ, ତାର୍ ନିନି ଥିଲା, ଆଉ ଏଇଟା ଜ୍ୟୋତ୍ସ୍ନା। ତ ସବୁ କାମ ସରିଲା ପରେ ଏଇଟା ଆମେ ବି ବାହାରୁଛୁଁ ଆଉ ପହଞ୍ଚି ଗନୁ ରେଷ୍ଟୁରାଣ୍ଟ, ଚାଇନିଜ୍ ରେଷ୍ଟୁରାଣ୍ଟ ଗୁଟିକେ ଯାଇଥିନୁ। ଆଉ ଖାନା ପିନା କଲୁ। ଖାନା ପିନାରେ କାଣା କାଣା କରିଛୁଁ ଯେ ହେଟା ବି ଭିଡିଓରେ ଅଛେ। ଷ୍ଟାର୍ଟିଂରେ ତ ଏଇଟା ପ୍ରନ୍ର କାଣା ଆଇଟମ୍ ଗୋଟେ ମଗେଇଥିନୁ, ବହୁତ ବଢ଼ିଆ ଲାଗୁଥିଲା ଯେନ୍ଟା କି। ଆଉ ଗୋଟେ ଚିକେନର ଆଇଟମ୍ ଥିଲା, ଦୁଇଟା ଆଇଟମ୍ ଥିଲା, ଟେଷ୍ଟ ଭଲ୍ ଥିଲା। ବାକି ଲାଷ୍ଟରେ ଯେନ୍ କୋଲ୍ଡ ଡ୍ରିଙ୍କସ୍ ବେଲେ କାଣା କି ମୋଜିଟୋ ଟାଇପ୍ର ଗୋଟେ ମଗେଇଥିନୁ, କାଣା ମକଟେଲ୍ ଟାଇପ୍ର, ହେଟା ଗୁଟେ ଭଲ୍ ଥିଲା ଆଉ ଗୁଟେ ଭଲ୍ ନାଇଁ ଥି। ତ ଚଲବା। ଆଉ ଏଇଟା ଯେନ୍ଟା କି ମୁଇଁ ପ୍ରନ୍ ଘିଚୁଛେଁ, ପୁରା ଜୋରସୋର ଲାଗି ପଡ଼ିଛେଁ, ବହୁତ ଟେଷ୍ଟି ଥିଲା। ଏନ୍ତା ବେଲେ ମତେ ତ ବହୁତ ବଢ଼ିଆ ଲାଗଲା ପ୍ରନ୍। ଚିକେନର ଆଇଟମ୍ ହେତ୍କି ଭଲ୍ ନାଇଁ ଲାଗେ। ତାପରେ ପୁରୀ ତ ବଢ଼ିଆ ବେଲେ ସି ଫୁଡ୍ ମାନେ ବହୁତ ବଢ଼ିଆ ଲାଗ୍ସି ସି ବିଚ୍ ଆଡ଼େ। ବାକି ଆମେ ଯାଇ ନାଇଁ ପାରି। ଦୁଇପହର ବେଲେ ହେତ୍କି ନାଇଁ ହୁଏ ବୋଧେ। ଏବେ କାଣା କରିଛେ ଯେ ମୁଇଁ ବି ନାଇଁ ଜାନେ। ବହୁତ ଦିନ ପରେ ମୁଇଁ ଏଇଟା ପୁରୀ ଯାଇଥିଲି। ତାପରେ ଫେର୍ ନେକ୍ସଟ ବି ଯିବାର ଅଛେ। ନେକ୍ସଟ ଗଲେ ଫେର୍ ବ୍ଲଗ୍ ବନାମି। ଆଉ ଇଟା ହଉଛେ ଚିକେନର ଆଇଟମ୍ ଆସିଗଲା ନା, ଯେନ୍ଟା କି ବହୁତ ସୁନ୍ଦର ଦିଶଛେ। ଭିଡିଓ ଟିକେ ଭଲସେ ହେଇ ନାଇଁ ପାରି, ବଟ୍ ଯେତେ ହେଇଛେ ହେଇଛେ, ମୁଇଁ ଯେତେ କରିପାରିଛେଁ କରିଛେଁ। ତ ଇଟା ହଉଛେ ଚିକେନ, ଯେନ୍ଟା କି ପ୍ରନ୍ ଖାଇ ସାରଲେ ଚିକେନ ଖାଇମି, ଆଉ ଖାଇ ଖାଇ ବହୁତ ମୋଟା ବି ହେଇଗଲି ନା ମୁଇଁ। ତ ତ ଚିକେନ୍‌କେ ବି ଦେଖୁଛନ୍ କେନ୍ତା ଦିଶୁଛେ, ଦେଖୁନ୍ କେତେ ସୁନ୍ଦର ଦିଶୁଛେ ପ୍ରନ୍ ଆଉ ଚିକେନ୍। ତ ଷ୍ଟାର୍ଟର ଏଇଟା ଖାନୁ, ଆଉ ଲଞ୍ଚରେ ମଙ୍ଗେଇଥିନୁ ଫ୍ରାଏ ରାଇସ୍ ଆଉ ଗୋଟେ ଚିକେନ୍‌ର କାଣା ଗ୍ରେଭି ଆଇଟମ୍‌ଟେ ମଙ୍ଗେଇଥିନୁ। ଏଥିରେ ନା ସବୁ ଲେଗ୍ ପିସ୍ ଦେଇଥିଲା ଆଉ ବହୁତ ବଢ଼ିଆ ଟେଷ୍ଟ ଥିଲା। ଷ୍ଟାର୍ଟର ଖାଇକିନା ଏକା ଆକ୍ଚୁଆଲି ଆମର ତିନ୍ ଜଣଙ୍କର ପେଟ୍ ପୁରି ଯାଇଥିଲା ନା। ବେଲେ ଆମେ ଖାଲି ଷ୍ଟାର୍ଟର ଖାଏନୁ, ଭାତ ବି ଖାଏନୁ, ବେଲେ ଫ୍ରାଏ ରାଇସ୍ ଯେନ୍ଟା ମଙ୍ଗେଇଥିନୁ, ହେଟା ବି ଖାଏଲୁ। ତାପରେ ଆଏଲୁ, ବହୁତ ଟାଇମ୍ ଲାଗଲା, 4 ବଜା ତକ୍ ଆକ୍ଚୁଆଲି ରେଷ୍ଟୁରାଣ୍ଟରେ ବସିଥିନୁ। ଯେନ୍ଟା ଏଇଟା ଫ୍ରାଏ ରାଇସ୍, ପ୍ରନ୍ ବି ପଡ଼ିଛେ, ଏଗ୍ ବି ପଡ଼ିଛେ, ଚିକେନ୍ ବି ପଡ଼ିଛେ। ଆଉ ଏଇଟା ଚିକେନ୍‌ର କାଣା ଆଇଟମ୍‌ଟେ। ତ ଖାନା ପିନା ଏଇଟା ସବୁ ସରିଗଲା। ଆଉ ଟିକେ ଟିକେ ରହି ବି ଯେନ୍ଟା ଯେ ଥିଲା, ଆମେ ପାର୍ସଲ୍ ଧରି ଆସିଥିନୁ। ଆଉ ଏଇଟା ଯେନ୍ଟା କି କୋଲ୍ଡ ଡ୍ରିଙ୍କସ୍ ଦୁଇଟା ଯେନ୍ଟା ମାଜେଟୋ ମଙ୍ଗେଇଥିନୁ। ଗୋଟେ ତାର ରେଷ୍ଟୁରାଣ୍ଟର ସ୍ପେଶାଲ ଥିଲା, ଏ ହ୍ୱାଇଟ୍‌ଟା କୋକୋନଟ୍ ୱାଟରରେ ସମଥିଙ୍ଗ ବନେଇଥିଲା, ଆରଟା ସୋଡ଼ାରଟା ଥିଲା, ହେଟା ଭଲ୍ ଲାଗଲା ବେଲେ ଆମେ ଭାବିନୁ ଡାଇଜେଷ୍ଟ ହେବା, ପିଇଦମୁ। ବାକି ଗୋଟେ ଏତେ ମିଠା ଥିଲା, ଏଇଟା ଯେନ୍ଟା କି ମୁଇଁ ଟ୍ରାଏ କରୁଛେଁ, ଏଇଟା ବହୁତ ମିଠା ଥିଲା। ବେଲେ ଫେର୍ ଏଥିରେ ଆଉ ସୋଡ଼ା ମିଶେଇ ମଙ୍ଗାନୁ, ଫେର୍ ବି ପୁରା ହେନ୍ତା ମିଠା ଏକା ଥିଲା ଏକା। ତ ମୁଇଁ ଏଇଟା କହୁଛେଁ ବହୁତ ମିଠା ଲାଗୁଛେ ବୋଲିକିନା। ତ ତାର୍ ସୁଇଟନେସ୍ କମାବା ଲାଗି ଫେର୍ ଏଥିନେ ଆମେ ବହୁତ ସାରା ସୋଡ଼ା ମିଶାନୁ, ଫେର୍ ବି ନି କମଲା, ବଟ୍ ପିଇ ଏକା ଦେନୁ। ଟେଷ୍ଟ ତ ଭଲ୍ ଥିଲା ଏକା। ଚାଇନିଜ୍ ରେଷ୍ଟୁରାଣ୍ଟ ଥିଲା ଏଇଟା। ଆଉ ଗୋଟେ ଯେନ୍ଟା କି ମୁଇଁ ଟେଷ୍ଟ କରୁଛେଁ, ବଟ୍ ଇଟା ମତେ ବହୁତ ଟେଷ୍ଟି ଲାଗଲା, ବଢ଼ିଆ ଥିଲା, ପୁରା ଖଟା ମିଠା ଥିଲା। ଆଉ ବହୁତ ସାରା ସୋଡ଼ା ପକେଇଥିନୁ ବେଲେ ଭଲ୍ ଲାଗଲା। ଫେର୍ ବି ସୋଡ଼ା କମ୍ ଲାଗଲା ଯେ ଆଉ ଟିକେ ସୋଡ଼ା ବେଲେ ମଙ୍ଗାନୁ ଆଉ ଫେର୍ ପକାନୁ ତେଲ୍। ତ ମୁଇଁ ଇଟା କାଣା ଗୋଟେ କହୁଛେଁ କାହାକେ, ତ ସୋଡ଼ା ପୁଣି ମଗାନୁ। ତାପରେ ରେଷ୍ଟୁରାଣ୍ଟରେ ଫଟୋ ଫଟୋ ଉଠାନୁ, ଫ୍ରେଶ୍ ବେଲେ ହାତ ହୁତା ଧୁଇନୁ, ଆଉ ତାପରେ ଗନୁ ସି ବିଚ୍ ଆଡ଼େ ବୁଲି। ହଁ, ସି ବିଚ୍ ଏକା ଗନୁ। ତ ଭିଡ଼ିଓ ପୁରା କଣ୍ଟିନ୍ୟୁ କରୁଁ, ଆଉ କାଣା କାଣା କରିଛେଁ, କାଣା କାଣା ନାଇଁ ଯେ ସବୁ ପୁରା ଭିଡ଼ିଓରେ ଅଛେ। ବେଲେ ମୁଇଁ ଯେତେ ସୁଟ୍ କରିଛେଁ ହେତ୍କି ଏକା। ଆଉ ଇତାର ଆଗରର୍ ବି ଗୋଟେ ଭିଡ଼ିଓ ଦେଇଛେଁ, ଯେନ୍ଟା କି ମୁଇଁ କୋଣାର୍କ ଆଡ଼କେ ଯାଇଥିନୁ, ବେଲେ ଇଟା ଚାଲିଥିଲା ହେ ଟାଇମ୍‌ରେ, କାଣା କି ହେ ଟାଇମ୍‌ରେ ଚାଲିଥିଲା ଇକୋ ରିଟ୍ରିଟ୍, ତ ହେତାର୍ ଭିଡ଼ିଓ ବି ଗୋଟେ ଦେଇଛେଁ। ତ ଭିଡ଼ିଓକେ କେନ୍ତା କାଣା ଯେ ସବୁ ପୁରା କଣ୍ଟିନ୍ୟୁ କରୁନ୍। ତ ଏଇଟା ସୋଡ଼ା ମିଶଲା ଆଉ ବହୁତ ସାରା ସୋଡ଼ା ମିଶଲା ଆକ୍ଚୁଆଲି। ଏଇଟା ପିଇକିନା ଏକା ପୁରା ପେଟ୍ ପୁରିଗଲା ଆମର୍। ତାପରେ ସି ବିଚ୍‌କେ ଯେନ୍ଟା କି ବୁଲି ଯାଇଛୁଁ, ଭିଡ଼ିଓରେ ପୁରା ଆଗକେ ଅଛେ। ସି ବିଚ୍‌ରେ ଇକୋ ରିଟ୍ରିଟ୍ ଲାଗି ସବୁ ଆକ୍ଚୁଆଲି ରେଡ଼ି କରୁଥିଲେ ସବୁ ସାମାନ। ସାମାନ କି କାଣା ବୋଲଛେଁ ଯେ, ବାକି ଭଲ୍ ଲାଗଲା। ତ ଇଟା ଥିଲା ମୋର୍ ପୁରୀର ବ୍ଲଗ୍, ଯେନ୍ଟା କି ଦୁଇଟା ଭିଡ଼ିଓ କରିଦେଇଛେଁ। ସକାଲଟା ବେଲେ 2 ଦିନଟା ପ୍ରାୟ। ତ ଏଇଟା ଆମେ ସୋଡ଼ା ବେଶୀ ଦେଇଦେନୁ ଯେ ଏଇଟା ଉଛଲି ଗଲା। ବେଲେ ଜ୍ୟୋତ୍ସ୍ନା ଏଇଟା ତାର୍ ଲାଗି କାଣା ଗୋଟେ ମଙ୍ଗେଇଥିଲା, ସେ ଟ୍ରାଏ କରୁଛେ। ଆଉ ଆମେ ଏଇଟା ଟ୍ରାଏ କନୁ। ତ ଭିଡ଼ିଓ କେନ୍ତା ଲାଗଲା ଯେ ପ୍ଲିଜ୍ କମେଣ୍ଟ କରବେ। ମୁଇଁ ତ ଭିଡ଼ିଓ ହେନ୍ତା ବି କଣ୍ଟିନ୍ୟୁ ଦେଇ ନି ପାରବାର୍, ହେନ୍ତା ଗୁଟେ ଗୁଟେ ଛାଡୁଛେଁ, ଭିଡ଼ିଓରେ ହେତ୍କି ଭ୍ୟୁଜ୍ ବି ନାଇଁ ଯିବାର୍ ମୋର୍। ତ ଦେଖୁଁ, ଆଉ ଲାଷ୍ଟରେ ଆଉ ଗୁଟେ ଫେର୍ ଇଟା ଗ୍ରୀନ୍ କଲର୍‌ର ମଙ୍ଗାନୁ, ଇଟା ସରିଗଲା କି ଆଉ ଗୁଟେ ଗ୍ରୀନ୍ କଲର୍‌ର ବି ମଙ୍ଗାନୁ। ତାପରେ ପେମେଣ୍ଟ ଦେନୁ ଆଉ ପଲେଇ ଆନୁ। କାଲି ବି ଇଆଡ଼େ ଆସିଥିଲେ ଭଲ୍ ଲାଗିଥିତା ନା? ଯାଇଛ କାଁ ହିଆଡ଼େ? ଏଟା ମିଲେଟ୍ ଶକ୍ତି ଖେଚୁଡ଼ି। ଦାଦା, କେତେବେଲେ ଟ୍ରେନ୍ ଦେଖ ତ? 7:10 କି ଥିଲା। ତମେ ଯାହା ହେଲେ ବି କିନି 6:30 ବଜେ ଘରୁ ବାହାରବ। 6:30 ବଜେ ଘରୁ ବାହାରବ ବେଲେ 5:30 ହେଲାନ, ଆର୍ ଘଣ୍ଟେ, ଆର୍ ଘଣ୍ଟେ ଟାଇମ୍ ଅଛି। ଗଲେ ପ୍ୟାକିଂ କରବୁ। ପ୍ୟାକିଂ କିଛି ଟାଇମ୍ ନାଇଁ ଲାଗେ, କାଣା ନୂଆଟା ନାଇଁ ଘିନି। ଆମର କେଡର ନାଇଁ ହେଇଛେ। ତ ଏଇଟା ଥିଲା ଆଜିର ଭିଡ଼ିଓ। ଭିଡ଼ିଓ କେନ୍ତା ଲାଗଲା ଯେ କହବେ। ଭିଡ଼ିଓ ଯଦି ଭଲ୍ ଲାଗଲେ ଲାଇକ୍ କରବେ, ସେୟାର କରବେ, ଆଉ ଏବେ ତକ୍ ବି ମୋର୍ ଚ୍ୟାନେଲ୍ କେ ସବସ୍କ୍ରାଇବ୍ ନାଇଁ କରବାର ବେଲେ ପ୍ଲିଜ୍ ସବସ୍କ୍ରାଇବ୍ କରବେ। Thanks for watching, bye.